ଗାଇସ୍, ବହୁତ ଦିନ ନୁ ନି ବନେଇଥେ ଭିଡିଓ। ଇଟା ବହୁତ ଦିନ ବାଦ କ୍ୟାମେରା ଧରଲି ଯେ ଗୁଟେ ଅଜବ ଅଜବ ଲାଗୁଛେ। ଇନର୍ ଏଖେନ୍ ବାଉଁଶ ନେମୁ, ଆର୍ ସେନ ବନ୍ଧା ଛନ୍ଦା ଚଲବା। ତ ଆଜି ବାଉଁଶ ଏଖେନ୍ ଲୋଡ୍ ହଉଛେ। ଇନୁ ନେଇ ନେଇ ଲୋଡ୍ କରୁଛୁଁ। ଇଟା ହେଇଥିଲା, ଇଟା ମଡୁଆ ଏ। ଅଛେ ନ। କେନ୍ତା ଖାଇଛନ୍ ଯେ ଆଉ ନି ସରବା। ସେ ଦିଶାନ୍ତ ତ ସବୁ ଖାଇଦେଲା ଆଉ। କାଲିରଟା କହ। ଗମଛା ଦେ, ଗମଛା ଦେ କରୁଛେ। ସେକେଣ୍ଡ ଏପିସୋଡ ଷ୍ଟାର୍ଟ ହେଇଗଲା ଏଖେନ୍। ହାଁ? ମଝାଟା। କାଡ଼ା କହ ଦଉଛେ ବାକି ଟିକେ। ଦିମାଗ ଖରାପ। ଆଉ ଏନ୍ତା ସେଣ୍ଟ ନା। ପୁରା ଏରିଆ ଖୁଲତେ ଯାଉଛି। କେନ୍ତା ମୋର୍ କ୍ୟାମେରାଟା ଟିକେ ଭଲ୍ ନି ଆବାର୍ ଲେଖେ ଲାଗ୍ସି। ସେ ଅପଡେଟ୍ ଅଛେ ନ ନିହା କରିସନ୍। କେନ୍ଟା? ଖଲ୍ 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 ଗହଦି ଯାଉଛେ ରେ, ଦିମାଗ ଖରାପ। ଆଁ? ଭୟଙ୍କର ଗହଦୁଛେ କା ପୁରା। ପୁରା କୁକା କେନ୍ତା ଲାଗିଗଲାନ ବୋ। लोड फोड हो गया है, अभी जाना है हमको झोराकानी। झोराकानी में अनलोड करके फिर आना है घर, घर में गात खा के फिर आना है। ଗୋଡ଼ ହାତ ଟିକେ ଧୁଇ ପକାସି ରେ ବା। ଗୋଡ଼ ହାତ ଟିକେ ଧୁଇ ନେ। ଏରା ତେଲ୍ ଭରୁଛନ୍ ନା। ତେଲ୍ ଭରମୁ, ବାହାରମୁ ଏଖେନ୍ ଝରା। ଆଜ୍ ଧୁମ୍ ଲେଟ୍ ହେବା ବେ। 1 ତ ବଜଲା ନା। 12:30। ତ ଗାଇସ୍, ଇଟା ଆମେ ବଜାର ଦାଣ୍ଡ ତକ୍ ଏଇଛୁ ସରଗିପାଲିର। ଆର୍ ଲୋଡ୍ ହେଇକିରି ଇଟା ଯାଉଛୁ। ବହୁତ ଡର। ଉତରି ଉତରା ସାରି ଦେଲୁ, ଏଖେନ୍ ବାହାରମୁ। ପୁରା ଭୟଙ୍କର ଗହଦୁଛେ ରେ। ଓ ମାଇ ଗଡ୍। ଖୁଅଛ ତ? ହେଁ? 10 ଟଙ୍କା। ଟଟି ତ ଖାଲି ସ୍ୱାଦ। ଟଟି ଭିଜାଲା ଲେଖେ। ତ ଗାଇସ୍, ଟିକେ ଗୁପଚୁପ୍ ଖାଇଲୁଁ କହ 10 ଟଙ୍କାର ଆଉ ଏଖେନ୍ ବାହାରଲୁଁ। କେତେ ବଜଲାନ? ଇ ବା 2:05 ହେଇଗଲାନ। 2:05 ହେଇଗଲାନ। ଏଖେନ୍ ଫେର୍ ଘର୍ ଯାଇକରି ଗାଧି ବୁଡ଼ି କରି ଖାଇ ପିଇ କରି ଫେର୍ ବାହାରବାର୍ ହେ 4, 4:30, 5 ବଜେ। ତ ଗାଇସ୍, ଗାଧି କରି ଆସଲି, ଏଟା ଜଷ୍ଟ ଏଖେନ୍ ଖାନା ପିନା ଚଲୁଛେ କହ। ପଖାଲ୍ ଆଉ କାଁଟା କହେସନ୍ କି ଆଲୁ ଭର୍ତ୍ତା। ଏଖେନ୍ ବାହାରମୁ ଆମେ 4:30 ବଜେ। ବେଲେ ରାତି ଦେଖବି ନା ତ ଭିଡିଓ ଛାଡ଼ବି, ନା ତ କାଁ ହଉଛେ ଯେ ଫେର୍ ମାନେ ଅପଲୋଡ଼ ମାରିଦେବି, ସକାଲୁ ଟିକେ ପବ୍ଲିକକେ ଛାଡ଼ବି ଆଉ। ଆରେ ବା, ଯେନ୍ ଖରାଟେ ଦଉଛେ ନା, ପୁରା ଭୟଙ୍କର। ସଫାଇ ସ୍ୱାସ୍ଥ୍ୟ। ଆକ୍ଚୁଆଲି କାଣା ହେଇଥିଲା କହିଲେ, ମାନେ ସେ ଝରିଆପାଲନେ ରହିଯାଇଥିଲି ଏତ୍କି ଦିନ, ଆଉ ହେନୁ ଆସ୍ଲି, ଆଉ କାମ୍ ପୁଟି ମାରିକି 2 ଦିନ ଯାଇଥିଲି, ସେନୁ ଆସ୍ଲି ଆଉ କାଣା କହେସନ୍ କି ଆମର୍ ଇଏ ଯାଇଥିଲି ଟେଣ୍ଟ କାମରେ, ଫିର୍ ଢୁକି ଗଲି ଯେ ଏଖେନ୍ ତକ୍ ଚାଲୁ ଅଛେ। ତ ପଏସା ପତର୍ ନି ହେଇଥିଲା କହ ରିଚାର୍ଜ କରବାର୍ ଲାଗି ବେଲେ, ହେଥିଲାଗି ରିଚାର୍ଜ ଫିଚାର୍ଜ ନି ପକେଇଥିଲି ନ। ବେଲେ ଏଟା ଗୁରୁବାର ଦିନ ପକେଇଛେଁ ବିଲ୍ ଗୁଡ଼ା। ଏଖେନ୍ ଏଟା ଫାଷ୍ଟ ବ୍ଲଗ୍। ମତେ ଏତ୍କି ଦିନ୍ନୁ ଭିଡିଓ ନି ବନେଇଛେଁ, ମତେ ଗୁଟେ ଅଜବ ଅଜବ ଲାଗୁଛେ, କାଣା କରୁଛେଁ ମୁଇଁ କହୁଛେଁ, ହେଲା, ଗୁଟେ ଅଜବ ଅଜବ ଲାଗୁଛେ। ଏଖେନ୍ ଫିର୍ ବାହାରମୁ କହ ଯେ, 3:20 ତ ହେଲାନ, ଆଉ 4:30 ବଜେ ବାହାରମୁ, ଏଖେନ୍ ଫିର୍ କାମ୍ ଯିମୁ। ସେନଟା ମାନେ ଝରାକାନିନୁ, ଝରାକାନି ପିଲର୍ ଛାଡ଼ଲୁ, ସେନୁ ଆସ୍ଲୁ, ଗାଧି ଗାଧି ଖାଇକରି ଏଖେନ୍ ଫେର୍ ଯିବାର୍ ଏ। ତ ଇ ବ୍ଲଗ୍ଟା କେନ୍ତା ବନେଇଥିବା ଯେ କିଏ ଜାନିଛେ, ବାକି ଯେନେ ଫାଷ୍ଟ ବିହା କରିଥିଲୁ, ମାନେ ସେନେ ଟେଣ୍ଟ ହାଉସ୍ ଲଗାଲା ହେଇଥିଲା, ସେନର୍ ବି କିଛି ଇଥି ଛାଡ଼ବି। ରିଚାର୍ଜ ନା କମ୍ ସେ କମ୍ 3 ହପ୍ତା କେତେ ନି ଥେ, ରିଚାର୍ଜ ନି ଥେ ଫୋନ୍ ଥି। ପୁରା ହେତ୍କି ଗରିବ୍ ହେଇଯାଇଥିଲି ଭାଇ, ପୁରା କାଁ କହେବି, ପୁରା କହିବି ନି, ଏନ୍ତା ହେଇଛେ। ଏଖେନ୍ ବାହାରି ଗଲୁ ଆମେ ଡ୍ୟୁଟି। ଏଖେନ୍ ଫେର୍ ସରଗିପାଲି ଯିମୁ। ଖବର। କାମ୍ ଧନ୍ଦା ଚଲୁଛେ କହ। ଇଟା ରସି ଘିଚି ଘିଚି କରି ମାରୁଛୁଁ ସବୁଆଡ଼େ। ନି ଦିଶୁଥିବା ଭଲ୍ କରି। ଇନେ କୁଡ଼ବି ଏଖେନ୍। 10 ବଜି କରି 12 ମିନିଟ୍ ହେଲାନ। ଆଉ ଏଖେନ୍ ଆମେ ଘର୍ ଯାଉଛୁଁ। ଘର୍ ଗଲେ ଗୋଡ଼ ହାତ ଧି କରି ଖାନା ପିନା କରି କିରା ବହୁତ କିଛି ଅଛି। ଆଜ୍ ଖାଲି ବାଉଁଶ୍, ଖାଲି ଭଡ଼ା ବାନ୍ଧି ଦେଇଛୁଁ ସବୁଆଡ଼େ। ଆଉ ହେତି ପିଲର୍ ଗରା ଗାଡ଼ଲା ହେଇଛେ କହ। ଅଛେ ନ 8-10ଟା ଫର୍ମା ହେଇଯିବା ହେତି ଅଛେ। ବାକ୍ସ ଅଛେ ନା। କେତେ କୁକୁର୍ ଅଛନ୍ ଦେଖ। तो गाइस, हम लोग अभी घर जा रहे हैं। ତ ଇଟା ଆମେ ବଜାର ନାଳ ତକ୍ ପହଞ୍ଚିଲୁ ଲଗ। ଆର୍ ଲାଇଟ୍ ଦିଶୁଥିବା। ଦିଶବା ଦେଖି ଯାଉଛି। ଆଖାନ ବ୍ରିଜ ପହଞ୍ଚି ଗଲୁ, ପ୍ଲସ୍ ଆମର ଲଖନପୁର ଛକ୍, ମଣ୍ଟୁ ହୋଟେଲ। ଏଇଟା ଗୁଟେ ଆମର ଆସୁଛେ ଆମ୍ବୁଲାନ୍ସ ଏମର୍ଜେନ୍ସି। ସବୁ ବନ୍ଦ ହେଇଗଲାନ ହୋ। ତ ଛାଡ଼, ଘର୍ ଯାଉଁ, ଆଉ ଭିଡିଓ ବନାମା, ଆଉ କିଛି ତ ଦିଶବାର୍ ନି। ତ ଗାଇସ୍, ଏଖେନ୍ ବଜିଗଲାନ 12, କେତେ ହେଇଛେ ରହ ଦେଖସି। 12 ବଜିକରି 18 ମିନିଟ୍ ହେଇଗଲାନ। ଆଉ ଖାନା ପିନା ସରିଗଲାନ କହ। ଆଉ ବ୍ଲଗ୍ଟା କେନ୍ତା ହେଇଥିବା ଯେ କିଏ ଜାନିଛେ। ମାନେ ସେନେ ନି ବନେଇ କହ, ମାନେ ରିଚାର୍ଜ ନି ଥି ବୋଲେ ଭିଡିଓ ହେତ୍କି ଦିନ୍ ନୁ କାଁ ସୋଜ୍ ବନାବି କହିଲି। ସୋଜ୍ ବ୍ଲଗ୍ରା ଏନ୍ତା ଅଟକି ଯାଇଥିତା ବ୍ଲଗ୍ରା ଏନ୍ତା। ବୋଲେ ବିହା ନଟା ଗଲି କି ଖାଲି ବନେଇଛେଁ, ଷ୍ଟେଜ୍ ନଟା ଏନ୍ତା କିଛି ଟିକେ ଫଟୋ ଫଟୋ ଅଛେ, ବେଶୀ ବି ନି ବନେଇ କହ। ବୋଲେ ଏଖେନ୍ ଏଡିଟ୍ କରୁଛେଁ, ଇଟା ଲାଷ୍ଟ ଏ। ଏଖେନ୍ ବିହା ନଟା କିଛି ଦେଇଦେବି କ୍ଲିପ୍ସ, ଆଉ ବନ୍ଦ କରବି। 12:18 ହେଲାନ, ଏଖେନ୍ ବନାବି। ବନଉନ୍ ବନଉନ୍ ମତେ 1 ବଜିଯିବା। 1 ବଜେ ଶୁଇବି, ଫେର୍ ସକାଲୁ ଯିବାର୍ ଅଛେ 6, 6:30 ବଜେ। ବୋଇଲେ ମୋର୍ ରୁମ୍ ଥି ଲାଇଟ୍ ଫାଇଟ୍ କିଛି ନାଇନ। ପଙ୍ଖାକେ ଚଲାବି କହୁଛେଁ, ଏଟା ଗହଦୁଛେ ପୁରା। ତ ଆଉ କାଁ କହେବି? କରବାର୍ ଲାଗି ନି ଭୁଲବ, ଆଉ ତୁମର୍ ସାଙ୍ଗମାନଙ୍କର୍ ନେ ସେୟାର୍ କରବ, ହେଲା। ଆଉ କାଣା କହେସନ୍ କି କାଏଲ୍ ନୁ ତ ଆଉ ମାନେ ସେନର୍ ବିହାଟା ସରଲା, ଏଖେନ୍ ହେଇ ଗାଁ ଥିନୁ, ହେଇ ପାଖେନ ଆଉ ଗୁଟେ ବିହାଟେ ହଉଛେ। ସେନକା ଫିର୍ ଟେଣ୍ଟ ଲଗା ହଉଛେ କହ। ତ ଚଲୋ ଫିର୍ ନେକ୍ସଟ ବ୍ଲଗ୍ ଦେଖବ ଯେ, କାଏଁ ଚିନ୍ତା, ଭିଡିଓଟା ବହୁତ ଲମ୍ବା ହେଇଯିବା ନାଇଁ ତ। ତ ମୁଇଁ ଭିଡିଓ ରଖିଲି। Thanks for watching, bye.